ମକର କି କାରଣେ ସଖୀ ସଜନୀ ଲୋ, ମକର ବିଜେ କଲ ମୋର ପୁର। ମକର କେଭେ ନାଇଁ କି କାଲେ ନାଇଁ, ହେଲେ ଆଜି କେନ୍ତା କରି ସୁର କରାଲା ଲୋ ବୁଝେ? ଏ ମା, ମୁଇଁ କାହେଁ ଯାଏସି ରେ ମା? କାହିଁ ଅଛେ ତୁମେ ନାଇଁ ଜାନବା? ନାଇଁ ଲୋ। ହେ ତମ ନନି ପରା କେନ୍ତା କେନ୍ତା ହେଇଛେ? କେନ୍ତା କେନ୍ତା ବଏଲେ? ଦି ପା ପରା ନସିଛେ। ଭଲ୍ ହେଲେ ନ। ହେଟା ତ ସୁର ପାନୁ ଯେନ୍ତା ତେତେ ଲାମୁ ଲାଚାର ଚଟନି ଟିକେ ଧରିକରି ଆଇଛୁ ଆମର ମରନ ହରିଆର। କାଁ କରବା ଲାଗି ଲୋ? ଚଟାବାର ଲାଗି। କାଁ ହେବା ଯେ? ଟୁଣ ମୁଡ଼ ପରଛା ଲାଗବା। ଆର୍ କେନ୍ତା ଲାଗବା? ଲାଗବା। ତୋର ବୁଆର ଥୁତନା ଲାଗବା ମା ପରା ମର ମଲୁ ଘୁଡ଼ା। ହଁ? ଯେତେବେଲେ ଦେଖିଲେ ଯେନ୍ ମାଇକିନା ନା ପଦେ କଥା ହେଇଦେଲେ ସମ୍ଭାଲି ନାଇଁ ପାରେ ଯେ ତରସର କଥା ହେଇ ମରୁଛେ। ମତେ ମାଇକିନା ମାନଙ୍କ ଠାନେ ନାଇଁ ହେଲେ ଟିକେ ନାଇଁ ଭଲ ଲାଗେ। ଦେଖୁଛ ଲୋ ଏ ଭାଇ, ତାକର କଥା ନାଇଁ ଧରବ, ଟୁଣ ମୁଡ଼ ପରଛା ଲାଗସି ପରେ। ହେନ୍ତା କେ? ହଏ। ହେଲେ ଗୁଟେ କଥା କାଣା ଜାନିଛ? କାଣା? ଆରେ ସରାବନ ଝରିଆତି ବାଜୁଛେ ମାଦଲ ରେ ମକର, ମକର, ମକର ମୋର ବୋଲ। କାଣା ଲୋ ସେଟା? ଆଘ ହେନ୍ତା କରି ବଜଉଥିଲେ, ଆଜି କେନ୍ତା କରି ବଜାବେ ଯେ ମୁଇଁ ହେଟା କହି ନାଇଁ ପାରା ବଏଲି। ଶାନ୍ତ ହେଇଥିଲେ ରେ ମା, ଯେ ହେଥିର୍ ଲାଗି ହଁ, ହଁ କରୁଥିଲା। ଦେଖୁଛୁ କାଁ? ଏବେ ବଟେ ହେଲି ନ। ଜାନଲୁ ନ? ଓଏ! ଜାନଲେ ନ ପରେ ଗୋ। ହେନ୍ତା କେ? ହେ। ଏ ତୁମେ ହେତକି ରାତି କେନ୍ତା ଢଙ୍ଗେ ଆଇଲ? ହଇଲ ତୁମେ ହେତକି ରାତି କେନ୍ତା ଢଙ୍ଗେ ଆଇଲ? ଦେତି ମୁଡ଼େ ମୁଡ଼େ ଥୁଇ କାଁ ବଲସି ଯେ କାଁ କରସୁ ଲୋ ଲାଗସି। କାଲା ମୁଇଁ ହାତ ତ ଯାର ଇଜତ ମହତ କିଛି ନାଇଁ ଥିସି। ହଁ। ଏନ୍ତା ମିତା ମୈତର ଘରକେ ଆସିକରି ହାଫସି କେଚଡ଼େଇ ହେଇ ମରସନ୍, ତୋତେ ହେଟା ବନେ ବଲବେ? ନାଇଁ, ନାଇଁ, ତୋତେ ବନେ ବଲବେ ଗୋ। ମତେ କେନ୍ତା କରି ବନେ ନାଇଁ ବଲତେ କେ? ଏକଲା ଏକଲା କେନ୍ତା ସେ ତୋତେ ସମେଇ ଦେଇଛନ୍? ଦେଖଲ ଲୋ, ଦେଖଲ। ହଏ, ମୋର୍ ମୁନଷ ନାଇଁ ନ, ସମକୁ ସମାମୁ କାଁ ଆମେ? ହେ ଯେନ୍ ଘର ଭିତରେ ବସିକରି ଦୁଇ ପଦ କଥା ନାଇଁ ହେଇତେ ନା? ହେଟା ତ। ଇତାର ନାଡ଼ିଟା ଛାଡ଼ି ଯାଉଛେ। ନାଇଁ ଛାଡ଼େ। ଇ ଛାଡ଼େ ବଲସି। ଆର୍ ଇମାନେ କହୁଛନ୍ ମୋର୍ ମୁନଷ ନାଇଁ ନ ଯେ, ମୁଇଁ ନା ତମକୁ ସମେଇ ଦେମି କାଁ? ଆର୍ ମୋର୍ ମାଝି ନାଇଁ ଥିଲେ ତମକୁ ମୁଇଁ ଗଲେ କେନ୍ତା ସମେଇ ଦେମି? ହେଟା ମାଇକିନା ଟୁକେଲରେ କାଁ କରି ଭଟାରେ ବଇଥିବା ବସୁ ଆର୍ ମଚକୁଠେ ନେଇକରି ଜାଗା ଦେଇଥିତୁ, ତା ବଲେ ତୁଇ ବି ଯାଇତୁ ବଇତୁ କାଁ? ମୁଇଁ ବି କାଁ ନା। ଏ ମକର, ଇତାକର କଥା ନାଇଁ ଧରବ। ନାଇଁ ସେ, ଆର୍ ସରାବନ ଝରିଆତି ବାଜୁଛେ ମାନ୍ଦଲରେ ମକର, ମକର, ମକର ମୋର ବୋଲ। ଆର୍ ସରାବନ ଝରିଆତି ବାଜୁଛେ ମାନ୍ଦଲରେ ମକର, ମକର, ମକର ମୋର ବୋଲ। କାଲ ମୁହାଁ? ଆର୍ ମୁଇଁ କାଣା ଥିଲି କାଁ ଗୋ? ମା ଗୋ। ହେ ଭଗବାନ, ପ୍ରଭୁ, ଦେଖ ତ ତାର ବୁଆ ଘା ଦା କେ ନେଇ ଟାମଡ଼ିବୁ। ଖସୁ ହେଇଥିଲା ଗୋ, ଦର୍ଶନ ଛଡ଼େଇଛେ। କାଲ ମୁହାଁ ତ ଦେଖୁଛୁ ରେ ଆଉ ତୋର ଭେନେର କଥା। ହେନ୍ତା କେ? ତମେ ବି ମକରକେ ଜାନି ଜାନି କରି ବାହାରକେ ଯେନ୍ତା, ଆର୍ ଘରେ ବି ହେନ୍ତା କରସ ଜାନିଛ କି ନି? ସରାବନ ଝରିଆତି ବାଜୁଛେ ମାନ୍ଦଲରେ ମକର, ମକର, ମକର ମୋର ବୋଲ। ଏ ତୁମେ ହେତକି ରାତି କେନ୍ତା ଢଗେ ଆଇଲ? ହଇଲ ତୁମେ ହେତକି ରାତି କେନ୍ତା ଢଗେ ଆଇଲ? ଆର୍ ମାଖିଛ ବାସନ ତେଲ ମାରୁଛେ କଙ୍ଗର ଲୋ ମକର, ମକର, ମକର ମୋର ବୋଲ। ଏ ତୁମେ ହେତକି ରାତି କେନ୍ତା ଢଗେ ଆଇଲ? ହଇଲ ତୁମେ ହେତକି ରାତି କେନ୍ତା ଢଗେ ଆଇଲ? ମକ୍ରଲିଓ, ତମକୁ ଦେଖିଲେ ଲୁଭ ଲାଗି ଆସି ଜାନିଛ। ଏ, ମୋର କେଣେ କେଣେ କେ ଲୁଭେ ହେସ? କହେମି ତ। ତୋର ବୁଆର ଥୁତନା କେ। ଇ ଦେବା ଦେବୀ କେ କିଏ ଲୁଭେ ହେସି? ଇତାକର କାଁ ଦେବା ଦେବୀ ନାଇଁ ନ? ଇତାକର ଦେବା ଦେବୀ ଟିକେ ସୁରୁ ସୁରୁଟା। ଆର୍ ଆମରଟା? ଆମରଟା ଟିକେ ବଡ଼ ବଡ଼ଟା କିନି। ପରଖରଟା ବୋଲଛୁ? ଓଏ। କାର ମୁହାଁ ଦେଖୁଛୁ ଗୋ ଦଦା? ଇ ଦେବା ଦେବୀ ମାନେ ସାନ ସାନଟା ବଡ଼ ବଡ଼ଟା ଥିସନ୍। ଯେ କାଣା ଏଟା କହୁଛନ୍ ଜାନିଛ? ସେ ପଥର ମାନକୁ ଯେନ୍ ତିନ୍ ସିରିଆ କରି ସିନ୍ଦୁର ମଖି ଦେଇକରି ମହାପୁରୁ ସ୍ଥାପନା କରସନ୍, ହେଟାକେ ଦେବା ଦେବୀ ବୋଲୁଛନ୍ ଆର୍ ବଡ଼ ବଡ଼ ଛୋଟ ଛୋଟ ବୋଲୁଛନ୍। କାର ମୁହାଁ, ସବୁ ଦେବା ଦେବୀ ସମାନଟା, ଯେନ୍ତା ମାନବୁ ହେନ୍ତା ପାଇବୁ, ଜାନିଛୁ? ମୁଇଁ ତ ବଡ଼ ବଡ଼ ଦେବା ଦେବୀ ମାନେ ଜହ କରି ଦେସନ୍ କାଁ ହେଲେ ବୋଲୁଛନ୍। ଦେଖୁଛୁ ରେ ଆଉ କିଷ୍ଣା? ଛାଡ଼ି ଦିଅ। ନାଇଁ ସେ, ଆ ଲାଲ ଜର ସିନ୍ଦୁର ଟିକା ମୁକେ ଯାଏ ମନି। ହେଲେ ଆଉ କରିଥିଲା ଠଲିଆ କୁସା ଏବେ କରିଛ ବିନି। ଆ ଲାଲ ଜର ସିନ୍ଦୁର ଟିକା ମୁକେ ଯାଏ ମନି। ଆର କରିଥିଲ ଠଲିଆ କୁସା ଏବେ କରିଛ ବିନି। ଆର୍ ବସ ତୁମର କାଇଚି ବାସୁଲ କି ସତର ଲୋ ମକର, ମକର, ମକର ମୋର ବୋଲ। ଆର୍ ବସ ତୁମର କାଇଚି ବାସୁଲ କି ସତର ଲୋ ମକର, ମକର, ମକର ମୋର ବୋଲ। ଏ ତୁମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ହଇଲେ ତୁମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ମକ୍ରଲିଓ, ଆର୍ ଗୁଟେ କଥା କାଣା ଜାନିଛ? ସତ କହିଦେମି ତ, ମୋର୍ କଥା ବୁଝବ ତ? ହେନ୍ତା କେଁ? ଆର୍ ଦିହିକେ ଜାନି ଟାନି ଟାନି 12 ଘାତ ଟାନି। ଆର୍ ପିନ୍ଧେଇଛ ବଏଲେ ଧୁତି ନାଇଁ ଦିଶୁଛେ ରେଡ଼ି। ଆର୍ ଦିହିକେ ଜାନି ଟାନି ଟାନି 12 ଘାତ ଶାଢ଼ୀ। ଆର୍ ପିନ୍ଧେଇଛ ମକର ନାଇଁ ଦିଶୁଛେ ରେଡ଼ି। ଆର୍ କେତେ ନାଇଁ ଗଲା ତୁମର ଲଗର ଛପର ଲୋ ମକର, ମକର, ମକର ମୋର ବୋଲ। ଆର୍ କେତେ ନାଇଁ ଗଲା ତୁମର ଲଗର ଛପର ଲୋ ମକର, ମକର, ମକର ମୋର ବୋଲ। ଏ ତୁମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? କହିଲେ ତୁମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ମଲା ରେ, ମା ପର କାଲ ମୁହାଁ ଥତ। ଗଲା, ଗଲା ବେଲେ। କାଣା ଗଲା, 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 ଗଲା? ମୁଇଁ କାଁ ବୋଲଥିନି ଘରେ? କାଁ ବୋଲଥିନି? ମକର ଘରକେ ଯିମା, ସୁତରା ଯିବ, ସୁତରା ଆଏବ, କାହିଁ କଲି ନାଇଁ ଲଗାବ ବଏଲି। ହଁ। କାଲ ମୁହାଁ ମକର ତ ଖିଚଡ଼ିଟା, ଖିଚଡ଼ିଟା ବୋଲି କହି ଜାନିଥିନି କି? ମୁଇଁ ଜାନିଛେଁ, ମତେ ଖୁଜୁଥିବା ବୋଲି। ହଁ, ତତେ ଖୁଜୁଥିବା ବୋଲଛେଁ। ହଁ। ଖିଚଡ଼ିଟା ବଏଲି। ହଁ, ଖୁଜୁଛେ। ଦେଖୁଛୁ କି ନି, ତତେ ବୋଲା କି ଥୁତରା। ଖୁଜୁଛେ କାଁ ହେଲୋ? ଯା ଡାକି ଆନବୁ ଯା। ଡାକିଦେମି? ହେ। ନାଇଁ, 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 ମତେ ଖୁଜୁଛେ ବୋଲେ ତତେ। ମୁଇଁ ଡାକି ଆନମି। ଦେଖୁଛୁ ରେ ଆଉ, ଆଁ? ଏ ମକର, ଆସ। ଦେଖୁଛୁ, ଇ ବହୁ ବି ହେନ୍ତା ଟିଲକେଟାକୁ କେନ୍ତା କରି ଘର ସଂସାର କରୁଛେ ଯେ। ଆସ ଲୋ, ଆସ। ମାଗୋ, ଦେଖୁଛୁ କାଁ? ଏଇ, ନାଇଁ ଆଇବ ବୋଲେ ମୋର ମୁଡ୍ ଖାଇବ। କାହିଁ ଥୁତନା ଟେକତା ଯେ ବହୁ। ବୋଲେ ନାଇଁ ବୋଲେ। ତୁଇ ଘା ଡାକି ଆନବୁ ଯା, ଏରା ପିଲାଟେ ଡାକି ଆନ ବୋଲବାର ତୋର ସରା ବା ଜାନିଛୁ। ଏ, କାଁ ବୋଲମି ଯେ? କାଁ ବୋଲବୁ? ମିତ୍ କନିଆ ନାଇଁ ବୋଲୁ? ମିତ୍ କନିଆ? ମତର କନିଆ ବୋଲବୁ। ନାଇଁ, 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 କନିଆ ପଛେ ବୋଲମି। ଦେଖୁଛୁ କାଁ? କାଁ ବୋଲବୁ ଜାନିଛୁ? କାଁ ବୋଲମି? ହଗ ବୋଲବୁ, ନାଗ ହଗ ବୋଲବୁ। ନାଗ ହଗ ବୋଲମି। ହଏ, ଯା ଡାକିଆ, ଯା। ନାଗ ହଗ। ହଗ ନାଗ। ବୁଆ, ମୁଲେ ନାଇଁ ଉସୁ କଲା ଯେ। ତାର ଥୁତନା କେ ଯା। ଥୁତନା କେ। ଏବେ ଭଇଁରି ହେଲେନ ମୋର ମକର ଜାନିଛୁ? ଭଇଁରି ହେଲାନ। ଆର ଭଇଁରିଟା। ଓହୋ। ଏ ଗଞ୍ଜା ଢିଲା ନ କି ଏତ୍କି ବେଲୁ ହେଟା। ଯା ଡାକି ଆନବୁ ଯା। ନାଗ, ନାଗ, ହଗ, ହଗ, ନାଗ। ହେଲା, ହେଲା, ଆରେ, କାର ମୁହାଁ, ତାକର ଘରକେ ଆଇଛୁ ପରା ଗୋ ଦେଖୁଛୁ। କହନ ତୁଇ ଜାନା କହ। ହଗା ବଲ୍। ରଙ୍ଗିଲାର ମା ନାଇଁ ବୋଲିକିରି କଞ୍ଜିଲିଆର ମା ବୋଲଛେ। ରଙ୍ଗିଲାର ମା ଇଟା। ହଁ, ଇଟା 2 ନମ୍ବରଟା ଇଟା। ଆପଣ ମୁନସିଆ ପଠା ମୋର। ଏ, ତମେ ତମେ କହୁଥିବେ। ଇ ବହୁ ଯେନ୍ତା ରେ, ଇ ବାଘଧରା ବି ହେନ୍ତା ବୋଲସି। ମୁଇଁ ପିଟି ଦେଲେ, ପିଟି ଦେଲା ବୋଲସୁ। ଆର୍ ସେ ପିଟି ଦେଲେ ଯେ, କେନ୍ତା କରସି? କେନ୍ତା କରୁଛୁ? ମୁଇଁ ପିଟି ଦେଲେ, ପିଟି ଦେଲେ। ନାଇଁ, ନାଇଁ, ଆର୍ ନାଇଁ କହେ, ଆର୍ ନାଇଁ କହେ। ଏ ମକର, ଇତାକର କଥା ଛାଡ଼ ଭାଇ, ଏମାନେ କାନ୍ଥି ଲାଗି ଖେଚଡ଼ ହେଇଛନ୍ ଜାନିଛ? ଆମର ଘର ଯେନ୍ଟା, ଇତାକର ଘର ହେଟା ବସନ୍। ହଁ। ମୋର ମାଇଝି ଯେନ୍ଟା, ଇ ମାଇଝି ସେଟା ବସନ୍। ଦେଖୁଛୁ? ହେନ୍ତା ବୋଲି କହୁଛେ ମାନ୍ୟ ଧାନ୍ୟ ଗୋ, କାଲ ଯେ ମକରେ ଲୋ, ଯାହା ହେଲାନ ହେଲାନ, ମତେ ଆର୍ ଗୁପା ଗୁଲା ନାଇଁ କରଲୋ ଭାଇ, ଆର୍ କାଁ ହେଲା ଆଇଛୁ ଯେ ମତେ ଖୁଲି ଖୁଲା କରି କହ। କାଲ ମୁହାଁ ସାମାନ ଖୁଲୁଛେ, ମାଗି ମାର ଖାଇବୁ। ଖୁଲ କେନ୍ତା ସେ ବୋଲଛେ? ଯେନ୍ଥି ଲାଗି ଆଇଛ ସେଟା ଖୁଲିକିରି କହ ବୋଲଛ, ଏଁ? ଓ, ମନର କଥା। ହଏ। ମନର କଥା ଖୁଲିକିରି କହ ବଇଲି। ହେଲେ ନାଇଁ ଖିଜବା ବୋଲେ କହେମି ଭାଇ। କହ, କହ। ସତ ନାଇଁ ଖିଜ ତ, ଏଁ? ହଁ ଲୋ। ଆର୍ ଦୁତିକା ବଇଲେ ଶୁଣ ଲୋ ସହି। ଆର୍ ଗୁପତ କଥା କହିବି ମୁଇଁ ଲୋ, କହିବି ମୁଇଁ। ଏ ମତେ ପେଶିଛନ୍ତି ନନ୍ଦ ନନ୍ଦନ। କାହ୍ନୁ। ଆଜି ମତେ ପେଶିଛନ୍ତି ନନ୍ଦ ନନ୍ଦନ। ଆର୍ ତୁମ ଠାରେ ତାଙ୍କର ବଲିଛି ମନ, ସେ ତ ପୁରୁଷ ଭ୍ରମଣ। କଣ? ମରେ ପଟା ହେ, ମରେ ବି ଯାଉ ବାର। ବୁଝିଲ କି ନାଇଁ? ନାଇଁ ବୁଝା ଆମେ ଏନ୍ତା କଥାବାର୍ତ୍ତା ମାନେ। ନା କେ ମାଝି ଜନମଟେ ପାଇଛେ, ଉଲୁ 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 ଚୁଟ ବଲେ ନାଇଁ ବୁଝବା। ନାଇଁ ବୁଝଲା। ଇତାକୁ ଇଶାରାରେ କହେଲେ ନାଇଁ ବୁଝନ୍, ଡାଇରେକ୍ଟ କହେଲେ ବୁଝବେ। ଡାଇରେକ୍ଟ କହେଲେ। ଆଜି ଶ୍ରୀହରିର ସଙ୍ଗେ ବିହରିବୁ ରଙ୍ଗେ ମକର ଲୋ ମକର। ଆଜି ଶ୍ରୀହରିର ସଙ୍ଗେ ବିହରିବୁ ରଙ୍ଗେ ମକର ଲୋ ମକର। ପୂର୍ବ ଭାଗ୍ୟ ଅଟେ ଥିଲା ତୋର ଲୋ ମକର। ଏ ମା ରାଧିକା ବଇଲେ ବାଇକି ଗାଇଲୁ, ଏ ପାପ ଚରିତ୍ର କାଉଁ ଶିଖିଲୁ? ଆର୍ ଶ୍ରୀକୃଷ୍ଣ ଅଟନ୍ତି ମାନ୍ୟ ବଣଜା। ଆର୍ ତାଙ୍କ ନାମେ ଗୁଣ ପାଇଲ ଯାରେ ନ କହୁ ଆଉ ଏ ବାଣୀ। ଏ ମୋର ହୃଦୟ କମ୍ପନ ହେଉଅଛି ଜାଣ ସଜନୀ ରେ ସଜନୀ। ଏ ମୋର ମନ୍ଦିର ଯାଏ କ୍ଷଣି ଲୋ ମକର। ଭଞ୍ଜାହାରୀ, ଭଞ୍ଜାହାରୀର କଥା ଶୁନଲୁ ଗୋ ମିତମା, ଇ ମିତମା ବସି ମିତ ବାପା। ହଇଲ ତୁମର କାଁ ନିଜର ଭଞ୍ଜା ହେଟା? ହଁ, ମୋର୍ ନିଜର ଭଞ୍ଜା। ଏ ମା, ହେଟା ହକ୍ ଭଞ୍ଜା। ହଁ। ଦେଖୁଛ, ମାର୍ ସାଦା ନାଇଁ ଢୁକେ, ଚାକିରି ବାକିରି ଦେଖମା। ହଏ ର, ହେତି ଲାଗି ତ କଥାରେ କହେସ ରେ ବହୁ। କାଁ ବଲସନ୍ ଗୋ? ଶହେ ବାମନ ଖୁଆବୁ ଯାହା, ଆର୍ ଗୁଟେ ଭଞ୍ଜା ବଛରାର ଗୁଡ଼ ଧୁଇକରି ପାନ୍ ପିଇବୁ ତା। କାଁ ହେସି ଯେ ପାନ୍ ପିଇଲେ ମା ଗୋ? ଦେଖୁଛ ଗୋ, ଦେଖୁଛ, ଇ ବହୁଟି କାଁ ହେସି ଯେ, କାଁ ହେସି ଯେ ବଲସି। ଧନ ସମ୍ପତ୍ତି ହେସି। ଆର୍ କାଁ ହେସି? ରୁଗ ଦୁଃଖ କଟସି। ଆର୍ କାଁ ହେସି? ନାଇଁ ଜୁଟିଲା ଆଡ଼େ ଜୁଟସି। ଆର୍ କାଁ ହେସି? ଆର୍ ଛୁଆ ପିଲା ନାଇଁ ହଉଥିଲା, ଛୁଆ ପିଲା ହେସନ୍। ଦେଖୁଛ ଗୋ, ଭଞ୍ଜା ବଛରା ମାନକୁ ନି ବୋଲ ଛୁଆ ପିଲା ହେସି, ହାଇ ଖାଇ। ମାରିଦେଲା ମା ଗୋ, ତାସାବାଲା। ହେ ଛୁଆ ପିଲା ହେବାଟା ଛାଡ଼ି ଦିଅ, ଦୂରର କଥା। ଭଞ୍ଜା ବଛରା ଅଶାନ୍ତି ହେଲେ ଯେତେ କମାଲେ କୁଡ଼ାଲେ ବି ଅଟେନି, ଦାନା ଧରା ନି ଦିଏ। କେନ୍ତାରେ ରାତକ 7-7 ହଜାର, 8-8 ହଜାର, 7-7 ହଜାର, 8-8 ହଜାର ନାଇଁ ରହେବାର ବୋଲଥିବୁ ନା ଗୋ। ଆର୍ ଭଞ୍ଜା ବଛରା ଶାନ୍ତି ଅଛନ୍, ଗହ ଗହ ଅଛନ୍, ମହ ମହ ଅଛନ୍, ନେହେରା ଦରବ ଜୁଟସି, ଆକାଶ ସୁତରା ଛିଡ଼ସି, ଆର୍ ହେନଟା ହେନେ ଥିଦେଲେ ଟପ୍, ହେନଟା ହେନେ ଥିଦେଲେ ଟପ୍, ହେନଟା ହେନେ ଥିଦେଲେ ଟପ୍। ଆଗ ମରନ ହରିଆ, ଯିବେ କାଁ ସେ ବେଟି ଆନ୍ ଖା। ଆନ୍, ଆନ୍, ଆନ୍ ବହୁକେ ଆନ୍, ଆନ୍, ଆନ୍। ମୋର୍ କେନ୍ତା? ଠିକ୍ ଅଛେ ତ ମୋର। ମୋର୍ ମକର ଇଟା। କାଲ ମୁହାଁ ହାତ ତ, ତୁଇ ସାରି ଦେଲୁ। ମୋର୍ ମକର କେ ଆନବାର କେ ତୁଇ ଇଟା କାଣା ଆନିଛୁ? କାଣା ସେ? ଇଟା ତ ସେ କିସ୍ନା ଘର ତୁନ୍ ପାତିଲି କେ ଉଠେଇଛୁ ତୁଇ। ତତେ ପାତିଲି ଚୁର୍ ବଲବେ, ଜାନିଛୁ? ନାଇଁ, ପାତିଲି ଚୁର୍ ବଲ ନା ଗୋ, ପାତିଲି ଚୁର୍ ବଲବ କେନି ନନା ଝୁମୁରୁଛୁ, ନାଇଁ ଝୁମୁରି ଆର୍ ଘୋଡ଼େ ଲାଗି। ହଏ ଗୋ, ହେ କାଣା କେ ଦେଖିକିରି ନେଲୁ? ତୁଇ ଡ୍ରେସ୍ କେ ଦେଖବୁ କି ଥୁତନା କେ ଦେଖବୁ? ଆର୍ ଥୁତନା କେତେବେଲେ ଦେଖନା ହେ? ଛି, ଛି, ଛି। ଏ ମକର, ଚାଲ ଯିମା। ନାଇଁ ଯାଉ ଆମେ। ଯଦି ତୁମେ ନାଇଁ ଯିବ, ହେ ପିଲା ମରି ଯିମି ବଲଥା। ମରିଗଲେ ମରି ଯାଉନ୍ ପଛେ, ଆମେ ନାଇଁ ଯାଉଁ। ବିଷ ମହରା ଖାଇମି, ବିଷ ମହରା ଖାଇମି, ଆରେ ଡୁଙ୍ଗରି ପାଲି ଥି ମରମି ବଲଥା। ବିଷ ମହରା ଖାଇଲେ ଟୁଣାଡୁ ମୁଡ଼ା ମୁଡ଼ା ଧୁବଲା ଧୁବଲା ପେପଲ ବାହାରସି। ହେ ଗାଡ଼ି ଥି ଝପେ ହେମି ଆର୍ ନୂଆ ବସ୍ତି ଥି ମରମି ବଲଥା। ଗାଡ଼ି ଥି ଝପେ ହେଲେ ଯଦି ପିସି ଦେଲା ବେଲେ ଦୁଇ ଚାର ହାତ ଲମି ପଡ଼ସନ୍। ଯେନ୍ତା ସେନ୍ତା କରି ହେଲା ମରମି ବଲତା। କୋ ମରି ଜାନା ମନ ଚାଲା ଯାଉଛ। ହାଇ ଖାଇ। ଇ ବହୁର ଟିଖେ ବି ଲୁବ ନାଇଁ ଗୋ, ନାକେ ଭଞ୍ଜା ବୋଲ ଚାରାବରି ହଉଛେ। ଆତେ ହେନ୍ତା ହେଲେ ଧର। କାଣା ଇଟା? ଇଟା ବାବୁ ଦେଇଛେ। କେନ୍ ବାବୁ? କେନ୍ ବାବୁ? ହଁ। ଇଟା କାଣା ଜାନି ପାରଲ କି ନି? ଯେ କାଣା? ଇଟା ଚିଠି। ହଏ। କେନ୍ ବାବୁ ଦେଇଛନ୍? ଇଟା ହେ ବଲାଙ୍ଗୀରର ଥାନା ବାବୁ। କେନ୍ ଥାନା? ଆଁ? ଆଁ? ଥାନା ବାବୁ ବୋଲି ଆଇଛେ। କାଁ ବାବୁ ବୋଲମି? ହେଟା ସେ ଗୋପାପୁରର ବାବୁ ବୋଲ। ହଁ, ହଁ, ହଁ। ହେଟା ହେ ଖପାପୁରର, ଆଁ? ହଁ ନେ, ଗ ବୋଲ। ଓ, ଗ, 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 ଗ। ଇ ଗୋପାପୁରର ବାବୁ ଦେଇଛେ। ହଁ। ହଁ। ଯେ କାଣା ଲେଖା ହେଇଛେ ଲୋ? କେ ଜାନେ ମା କାଣା ଯେ, ପର୍ସନାଲ ମ୍ୟାଟର, ତୁମେ ଏକଲା ପଢ଼ବ ନା ରେ ଆଉ। ପଚରା ନାଇଁ ଯେ ଦେଖିଛ। ପର୍ସନାଲ ମଟର। ହଏ, ମଟର କାଁ ଗୋ? ମ୍ୟାଟର ବଏଲି। ଚାଲ, ଚାଲ, ଦେଖ ତ। ଇଆଡ଼େ ଚାଲ, ମା ବସ୍ ଲାଗିଛେ। ମା ବସ୍ ଆଜି ବନ୍ଦ ହେଇପାରେ। ଆ, ମା ଗୋ। ଇଆଡ଼େ ଚାଲ। କାଲ ମୁହାଁ ହାତ ତ। ମୋର ମକର ଘରକେ ଚାଲ ଘା ବନି ଯେ ବଡ଼ା ଖୁସାମତ ପଡୁଥିଲା। ଆର୍ ତାକର ଘରୁ ଘରକେ ଚାଲ ବନି ଯେନ୍ତା ଗୋ ନନା ଇଆଡ଼େ ଦେଖୁଛୁ। ଖସ୍, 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 ଖସ୍ ଯାଉଛୁ। ବାଟା ଘାଟେ କେନେ ପିଇମି ଖାଇମି ବଏଲୁ, ଗାଡ଼ୁଆକେ ଧରିକିରି କୁଟମି ନ। ହେ, ହେ, ମା ଗୋ, ଟଙ୍କା 50 100 ପାଇଛେ ଯେ ମରୁଛେ ଲୁଭେ। କୁଟୁମକେ ଦେଖମି କି ତତେ ଦେଖମି ରେ କାଲ ମୁହାଁ। ଇନେ ଟିକେ ଥା, ମୁଇଁ ଦେଖସି ଖାଲି ପଢୁଛନ୍ କି ନାଇଁ ଯେ। ଏ, ପଢ। କାଁ ବୋଇଲ? ପଢ ବଏଲି। କେନ୍ ପଢମି? ଆଗ କାଁ ବୋଲମି? ପଢ ବଏଲି। ପଢ ବୋଲ। ଦେଖୁଛୁ କାଁ? ଛି। ଓହୋ, ହଁ, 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 ବୁଝିଲି। ହେଟା ପଢ, ପଢ, ପଢ ଲୋ। ବୋଲେ ଜଲଦି, ଜଲଦି। ଜଲଦି, ଜଲଦି। ହଁ, ପଢୁଛେଁ। ହେଲେ କାହାକେ କହେବ ନାଇଁ ଭାଇ, ଦୁତି ଏନ୍ତା କାମ କରସେ ବୋଲିକରି ମୋର ମହତ ସରିଯିବା। କାହା କାଜେ ଜାନୁଛ? ଏ ଦୁତି ହେଡ଼କି ଗଣି ବୁଇଛେ, ଦୁ କରି ଗଲା ଛଅ ମାନ କମାତା, ତାର କୁଟୁମ ଅଛନ୍, ଘର ଦୁଆର ଅଛେ, ଛୁଆ ପିଲା ଅଛେ, ତାର ନାତି ଘଇତା ଅଛେ। ଆଁ? ମୋର୍ ନାତି ଆର୍ ଘଇତା ଅଛନ୍ ବଏଲି। ଦେଖୁଛୁ? ଆଦେ ବଇଛେ। ହଁ, ପଢ। ପଢମି ତ? ହଁ। ହଁ, ଠିକ୍ ଅଛେ, ପଢୁଛେ। ହଁ। ହଁ। ରଙ୍ଗିଲାର ବାପା ଶୁଇଗଲେ ନ କାଁ ଗା? ଆଗ ନନା ପଢୁଛେ କାଁ ଦେଖ ତ। କେନ୍ ଆଡ଼େ ଦେଖୁଛେ? ହେ ଆଡ଼େ ଦେଖ, ରାଧାକେ ଦେଖ, ମତେ ନାଇଁ ଦେଖ, ମତେ ଦେଖୁଛି ସି। ପଢୁଛେ ତ। ଏ ମା ଗୋ! ଅଲଗା କାଣା ଲେଖି ଲୁକା ଦେଇଛେ କାଁ ସେ ମୁହଁ ଫେସ୍ କେନ୍ଦା ଫୁସକୁଦି, ଫେସ୍ କେନ୍ଦା ଫୁସକୁଦି କରୁଛେ ଗୋ ଗୁହାଲ ତୁମା। ହେଇଥିବା ବି ରେ ମା। ହଁ, ଦେଖ, ପଢଲା ନ, ହସଲା ନ ଯିବା ହେଦେ। ତୁଇ ନି ଦେଖବୁ ଗୋ, ତତେ ନଜର କରସି, ତତେ ଲୁଭେ ମରି ଯାଏସି, ଜାନିଛୁ? ହଁ। ଏ, ଦେଖ ତ। ଏ ବହୁ, ଦେଖ ତ। ନାଇଁ ଚିହ୍ନଲୋ, ନାଇଁ ଚିହ୍ନ, ମୋର୍ ମୁଡ୍ ଖାଇବୁ। କାହିଁ ସୁନତା ଯେ ବହୁ। ମାଇ କନିଆ ବୋଲସେ, କାଲ ମୁହାଁ, ମାଇ କିଣା ବୋଲବୁ। କେ ଜାନେ ମାରି ଦେଇଛୁ ଢୁକେ ତ ଟୁଣ ଗନ୍ଧଲା ନ ଆସେ। ଆ ଦେଖ ତ, କାଲ ମୁହାଁ ହାତ ତ, ଇଟା ଆନିକିରି ଧରେଇ ଦେନି ଯେନ୍ତା, ପଢ଼ଲା, ପଢ଼ଲା, କାଣା ଭାବଲା, କାଣା ନାଇଁ, ଆର୍ ଚିରି ଦେଲା ଦେଖ ତ। କାଁ ହେଲା? ଚିରି ଦେଲା। ହଏ, ଚିରି ହେଇଯାତା ତାର ସୁଗେ। ତୁଇ ବଡ଼େ ହ୍ୟାଣ୍ଡିଲ ଛାଡୁ ଗୋ। ଇଟା ଫେର୍ ମୁଇଁ ବୁଲେଟ ଗାଡ଼ି ହେଲେ ଯେ ଚଢ଼ିବି ବୋଲୁଛେ। ଯେ କାଁ କାଜେ ଚିରିଲ ଇଟା କହ ତ। ନାଇଁ ଚିରିମି କାଁ, ଭଲ୍ କଥା ମାନେ ଲେଖା ହେଇଥିଲା କାଁ? କାଁ ବୋଲି ଲେଖା ହେଇଥିଲା? କାଁ ବୋଲି ଲେଖା ହେଇଥିଲା? ହେ ପିଲା ତ ମତେ ମାନ୍ୟରେ ମାଇଁ ବୋଲବେ। ହେଲେ କାଣା ଲେଖିଥିଲି ଜାନିଛ? ମାଇଁ ଗୋ, ମୁଇଁ ତମକୁ ଭଲ୍ ପାଉଛେଁ, ଆର୍ I love you ବୋଲି ଲେଖିଥିଲି ଜାନିଛ? ବୋଇଲେ? ତୁମେ ବି ଆରେ ପଟେ ଲେଖି ଦେଇଛ ତ ନା ଗୋ। କାଁ ବୋଲି କରି? ଭଞ୍ଜା ଗୋ, ନା ଗୋ ଭଞ୍ଜା, ହ ଗୋ ଭଞ୍ଜା, ସେମ୍ ଟୁ you ବୋଲି। ଏ ମା, କାଁ ଜାନିଛେ? ଏ ମା ରାଧିକା ବୋଇଲେ ପଲାରେ ତୁତି। ଆର୍ ଦେଖି ତୋର ଗୀତି ଲାଗଇ ଭୀତି। ଏ ମା ରାଧିକା ବୋଇଲେ ପଲାରେ ତୁତି। ଆର୍ ଦେଖି ତୋର ଗୀତି ଲାଗଇ ଭୀତି, ଲାଗଇ ଭୀତି, ଲାଗଇ ଭୀତି। ଆର୍ ପର ପିରତି ଅଟେ ବିଷ ପରି। ଆର୍ ପର ପିରତି ଅଟେ ବିଷ ପରି। ଆର୍ ପର ପ୍ରୀତି କରି ଅହଲ୍ୟା ନାରୀ ଗିଲା ପାତାଳ। ସେ ତ ରଖିଗଲା କଥା କହିଲା ପତିକା ଦୁତିକା ଲୋ ଦୁତିକା। ପର ପିରତି ବିଷରେ ଦୁତିକା। ଆରେ ଯା ଯା ରେ ଦୁତି କଗୁଅନି ରେ, ଆର୍ ମୁହେ ତୋର ସରମ ନାହିଁ। ଓଏ, ମୋର ପରା ସରମ ନାଇଁ ଦେଖ ମାମୁ। ଥିଲେ ଏନ୍ତା କମେ ନାଇଁ କରତ, ଆର୍ ପର ପିରତି କେଡ଼େ ଅନୀତି, ଆର୍ ଲମ୍ପଟି ଦୁତି ଲୋ ତୁହି ଜାଣିବୁ କାହିଁ। ଆରେ ଯା ଯା ରେ ଦୁତି କଗୁଅନି, ମୁହେ ତ ସରମ ନାହିଁ। ଆରେ ଯା ଯା ରେ ଦୁତି କଗୁଅନି ରେ, ମୁହେ ତ ସରମ ନାହିଁ। ଆର୍ ପର ପିରତି କେଡ଼େ ଅନୀତି, ଲମ୍ପଟି ଦୁତି ଲୋ ତୁହି ଜାଣିବୁ କାହିଁ। ଆର୍ ପର ପିରତି କେଡ଼େ ଅନୀତି, କାଇ କାଇ ଦୁତି ଲୋ ତୁହି ଜାଣିବୁ କାହିଁ। ଆରେ ବହୁତ ରି, ଆର୍ ପର ପିରତି କରେ ରେ ଦୁତି ନିଜ ପୁରୁଷ ନାଶ। ଆର୍ ସେ ଜଗି ଯିବ କେବ ଶୁଭ ହୁଏ ଅଳ୍ପ ଆୟୁଷ। ପର ପିରତି କଲେ ରେ ଦୁତି ନିଜ ପୁରୁଷ ନାଶ। ଆର୍ ସେ ଜଗି ଯିବ ହେବ ଶୁଭ ହୁଏ ଅଳ୍ପ ଆୟୁଷ। ଆର୍ ଯେତେ ବି ଧନ କଲେ ଅର୍ଜନରେ ଗୃହେ ତ ରଖେ ନାହିଁ। ଆର୍ ପର ପିରତି କେଡ଼େ ଅନୀତି, ଲମ୍ପଟି ଦୁତି ଲୋ ତୁହି ଜାଣିବୁ କାହିଁ। ଆର୍ ପର ପିରତି କେଡ଼େ ଅନୀତି, ଭୟ ଖାଇ ଦୁତି ଲୋ ତୁହି ଜାଣିବୁ କାହିଁ। ଓରେ ଭାଇ ଖାଇ, ନିଜର ସ୍ୱାମୀକେ କେନ୍ତା କରି ସେବା କରସନ୍ ଜାନିଛ? କେନ୍ତା କରି କରସନ୍, କେନ୍ତା କରି କରସନ୍, ମତେ ବତେଇ ଦେଇ ପାରବ? କେନ୍ତା କରି କରସନ୍ ଯେ କହେମି। ଆର୍ ପତି ଗତି ପତି ସଦ୍ଗତିରେ ପତି ଭାଗ୍ୟ ବିଧାତା। ଆର୍ ପତି ହିଁ ଇଷ୍ଟ ପତି ବୈକୁଣ୍ଠରେ ପତି ଧର୍ମ ଦେବତା। ଆର୍ ପତି ହିଁ ଇଷ୍ଟ ପତି ବୈକୁଣ୍ଠରେ ପତି ଭାଗ୍ୟ ବିଧାତା। ଆର୍ ପତି ହିଁ ଗତି ପତି ସଦ୍ଗତିରେ ପତି ଧର୍ମ ଦେବତା। ଆରେ ଯାହାର ଯୋଗ ଯେନ୍ଠାନେ ଥିବ ରେ ରଖବ କର୍ମ ଆଦରି। ଆର୍ ପତି ସେବାରୁ ସେବା ନାଗିନ ମା ଲେଖେ ବିପିନ ବିଚାରୀ। ଆରେ ତୁଇ ଅନ୍ୟଥା ହେଲେ ଦୁତିକାର ନାରୀ ଜନ୍ମ ବୃଥା ହୋଇ। ଆରେ ତୁଇ ଅନ୍ୟଥା ହେଲେ ଦୁତିକାର ନାରୀ ଜନ୍ମ ବୃଥା ହୋଇ। ଆର୍ ପର ପିରତି କେଡ଼େ ଉନ୍ନତି ଲମ୍ପଟି ଦୁତିର ତୁଇ ଜାଣିବୁ କାହିଁ? ଆର୍ ପର ପିରତି କେଡ଼େ ଅନୀତି ଭାଇ ଖାଇ ଦୁତିର ତୁଇ ଜାଣିବୁ କାହିଁ? ମରିଯିମି। ତୋର୍ ଲାଗି ଟୁଣ ବି ହଲେଇ ନାଇଁ ପାରୁ ତ। ଆପଲା ମା। ଚୁପ୍ ରହ, ଖାଇ ଖାଇ। ତୁଇ କାଁ ବୋଲି ଜନମଟେ ହେଇଛୁ ସଂସାରେ ଗୋ? କାଲ ମୁଆଁ ତ ଆ କରି ଦେଖୁଛି ତାର ବୁଆର ଥୁତରାକେ। ହେଥି ଲାଗି କହେସନ୍ ରେ ଆଉ ମୁନୁଷ୍ ଦୁର୍ବଲିଆ ହେଲେ ସଭେ ବହୁ ବଲସନ୍ ବୋଲି। କଣ? ମତେ କେତେ କଥା କହେଲା ଜାନିଛୁ? ତୁଇ ଲମ୍ପଟିଟା, ତୁଇ ବିଟପିଟା, ବଏଲା ସବୁ ସହେନି ଗୋ ମା। ମୁଁ, ବାବା, ବାବା, ସବୁ ସହେନି। ହେଲେ ମତେ କାଁ ବୋଲୁଛେ ଜାନିଛୁ? ତୋର ଘରେ ତାକେ ସେବା ନାଇଁ କରବାର ବୋଲଛେ, ମୁଇଁ ତମର କାଣା ଉଣା କନି କହ? ମତେ ଖାଲି ସେ ଚିପା ଚୁପିଟା ଆଜି ନି ଦେଲା, ଚିପା ଚୁପିଟା। ଆଜି ବଏଲା? ଚିପା ଚୁପି ବେଲେ, ହଁ, ହଁ, ଇ ପାଉଚ୍ ଯୁଡ଼େ ଦେଇଲେ ପାନି। ମାଛ, ମାଛ। ଆର୍ ଇ ବହୁ ବେଲେ ତାର ଘରେ ତାକେ ସେବା କରଛେ। ହଁ, ମୁଇଁ ଡେଲି କରୁଛେ। ମୋର ସେବା କରି, ହେଁ? ମୋର ସତୀ ସାବିତ୍ରୀ ପାର୍ବତୀ, ମୋର ବୈଠା ଜାଲି, ମୋର ଡିବ୍ରି ଜାଲି, ମୋର ଲଣ୍ଠନ ଜାଲି, ମୋର ସଲତା ଜାଲି। ଲାଇଟ୍ ଜାଲି। ଲାଇଟ୍ ଜାଲି କେନ୍ତା ବଲସୁ ଗୋ? ବୈଠା ଜାଲି ବଲବୁ। ହେଁ? ତାର ମୁନୁଷକେ ପୁରା ସେବା କରଛେ। ତାର ମୁନୁଷ ରହେଲା ପାଖେ, ଆର୍ ଇ ବହୁ ରହେଲା ପାଖେ। କାହାକେ ସେବା କରସେ ନା? ନାଇଁ, ନାଇଁ, କାହାକେ ସେବା କରସେ? ଆମେ ନିନି ଦାଦା ଫଟୁ ନାଇଁ ନା। ହେ, ତାକ ନିନି ଦାଦା ଥୁତନା ନିନି। ନିନି ଦାଦା ଫଟୁ ନାଇଁ। ହେ, ଫଟୁ, ଫଟୁ କା, ଫଟୁ, ଫଟୁ ପରେ। ଏ, ତାମିଲନାଡୁ ଯାଇଛେ, ଫଟୁ କା, ହେ। ହେତି ଲାଗି ତ କଥା ପଡ଼ିଛେ, ଇ ସେବା କଲେ କାଁ କରବୁ, ମୁନୁଷକେ ଦେବତା ଭଲିଆ ମାନୁଥିଲେ। ହେଲେ ଛୁଆ ନାଇଁ କି ପିଲା ନାଇଁ, ଚାରଟା ଦେଖିଲେ, ଏଇ, ତୋର ଛୁଆର କିଟା ହେଲାନ କାଁରେ, ଖୁଜଉଛୁ କାଁରେ ବାବୁ, କୁନ ହେଇଛନ୍? ଏଇ, ତୋର ଛୁଆର କିଟା ହେଲାନ କାଁରେ ବୋଲୁଥିବା, ପରର ଛୁଆକେ ଆବରି କିରି ଧରୁଥିବା। କିଏ ଆବରି କରିଥା ହେଲା? ହେ, ତମ ନନୀ। ଆମ ନନୀ ହେ ଦିନେ ଧରିଦେଲେ କାଁ ହେଇଗଲା? ହେ ଦିନେ ତ ମୋର ଛୁଆର ଚୁନା ନାଇଁ ଛାଡ଼ବାର, ଉଠ ବସ, ଉଠ ବସ ହଉଛେ, ଦେଖୁଛୁ କାଁ ଛୁଆ? ଆମ ନନୀ କାଁ କଲେ ଯେ? ତମ ନନୀ ଟଣେଇଟା। ଏ, ହଁ, ଜାଣିଛି, ଆମ ନନୀ ଟଣେଇଟା ପରେ। ଟଣେଇଟା? ହଁ। ଏ, ବା, ହାତ ଲାଗି ମତେ ଶୁଖେଇ ଦେଲାନ ରେ। ତମକୁ ଫେର କାଁ କରିଛନ୍ ଗୋ? ଡେଲି, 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 ଡେଲି ଆସିକେ ଚୁଉଛେ। ଯେ ପାକେ ଆଉଛନ୍ କି ସୁତା ଲମଉଛନ୍? ସୁତା ସୁତି ଯଦି ଲମାତା ବୋଲେ ମୁଟା ସୁତା ହେତି। ହେ। ପାକେ ଆସିକେ ଚୁଇ ଦଉଛେ। କେନ୍ତା ମରି ନା ଯାଉଛେ ଯେ ବଡ଼ କର। ଇ ବହୁ ଟୁରିର କଥା କହେସୁ କାଁ ଗୋ ତୁଇ ଚମ୍କୁଟା ଯେ? ଖଟି ନାଇଁ ଯିବା ଟଣେଇ କାମ ଶିଖିଲାନ ଗୋ ନନା। ଆର୍ ଖଟି ଗଲେ କେନ୍ତା କରବା, ଇ ଡୁଙ୍ଗରି ବାଲି ଗୁଟା ଖାଇବା ନୂଆ ବସ୍ତି। ହାଁ? ହରେ ବହୁଟିରେ 100ଟା ଘଏତା କଲେ ବି ଅସତି ନାଇଁ, ଜାନିଛ? ମା, ଆପଣ ମାଛି ବୁଝ, ବିରକ୍ତିଆ, କଙ୍ଗରା ଖୋଲା, ପରଦୁଷ୍ଟିଆ, ଅଣମୁଛିଆ। ମାଗୋ, ମାଗୋ। ତୁଇ ହାତ ଲଗାଇ ନାଇଁ ହେବୁ। ତମେ ଯଦି ଅଛ, ତମର ମାଇକିନା ଏନ୍ତା ବୋଲୁଛ, ନାଇଁ ଥିଲା ବେଲେ ଆର୍ କାଣା ନାଇଁ, କାଣା ନାଇଁ କରୁଥିବେ। ନାଇଁ ଥିଲା ବେଲକେ? ହଁ। ୱାନ୍, ଟୁ, ଥ୍ରୀ, ମୋର ଘଏତାର ଧର୍ମ ଅଲ୍ ଇଣ୍ଡିଆ ଫ୍ରି। ଆର୍ ମୋରଟା ଫ୍ରି। ଛି, ଛି, ନାଇଁ କହେବୁ। ତୁଇ ନାଇଁ କହେବୁ। ହଁ। ହଲା ବହୁ ମାଝି ଗୁଟେ ହେଇଥିବୁ, ନିଜର ମୁନୁଷ ଗୁଟେକେ ଆତେ ନାଇଁ ରଖି ପାରୁଥିବୁ, ମାଝି ଜନମ ପାଇକରି ଲାଭ କାଣା, ଲାଭ କାଣା? ତ ମରି। ମକର ଲୋ, ସେଟା ଯେନ୍ କହୁଛ, ହଁ। ମୁନୁଷ ସିନା ମାଝିକେ ରଖସି, ହଁ। ହେଲେ ମାଝି କେନ୍ତା କରି ମୁନୁଷକେ ରଖବା ଏତେ କହ ତ। ଆଜିକାଲିର ଦୁନିଆରେ ଆଏତେ ରଖଲୁ ତ ରଖଲୁ, ହଁ। ନାହେଲେ 13 ପୁଡ଼ିଆ ଦେଖିଛୁ? ଆମେ ଦୁହେକେ ଦୁହେ ରଖା ରଖି ହେସୁଁ। ନାଇଁ ଗୋ ମାମୁ, ମୁନୁଷ ମାଝିକେ ଆଏତେ ରଖଲେ ହେବା, ହଁ। ହେଲେ ମାଝି ଯଦି ମୁନୁଷକେ ଆଏତେ ରଖଲେ ବାନ୍ଧି କରି ଭଲ୍ ନାଇଁ। ନାଇଁ, ନାଇଁ। ହେନ୍ତା ଆଏତେ ବୁଝଲ କାଁ? ହଁ। ଆଏତେ ଯଦି ନାଇଁ ରଖି ବେଲେ ତିନଟା ବେଲବୁଡ଼ାକେ ମାରି ଦେବାର ଝୁମରୁଥିବା। ଆର୍ ଆଏତେ ରଖିଛୁ ବେଲେ ଷଣ୍ଢ ମିତାନ କୁଦୁଥିବା। ହଁ। ହରେ ବହୁଟିରେ ନିଜକେ ଦେଖ, ହଁ। ନିଜେ ଭଲ୍ ଅଛୁ, ସଂସାର ଭଲ୍ ଅଛି। ଆର୍ ସଂସାରକେ ଦେଖିକରି ଚାଲଲୁ, ପଟେ ପଟେ ରେଟେ ରେଟେ, ପଟେ ପଟେ ରେଟେ ରେଟେ, ଭୁକେ ମରବୁ, ଉଦା କପଡ଼ା ପେଟେ ଦେଇକରି ଶୋଇବୁ। ଆଲୋ ପିରତି ଗେ ନିନ୍ଦା କରୁଛୁ କେନ୍ତା? ବହୁଟିକେ ହେତି ଲାଗି ଛୁଆ ପିଲା ନାଇଁ ହେବାର ଗୋ। ହେତି ଲାଗି ଛୁଆ ନାଇଁ ପିଲା, ଗୁଟେ ବର୍ଷେ ଖଟିଥିନୁ, ନାଇଁ ହେତେ ଛୁଆ ପିଲା ନାଇଁ ହେ। ହାଁ? ହେତି ଲାଗି ଛୁଆ ପିଲା ନାଇଁ ହେବାର। ଦୁଇଟା ପିଲା ହେଇଛନ୍। ତାକର୍ ନନି ଡାକ ବଜା ହେବା ଜାନିଛୁ। ମାମୁ ଗୋ, ଆଲୋ ପିରତି ଗେ ନିନ୍ଦା କରୁଛ କେନ୍ତା? ଏ ମୋର୍ ପିରତି ଗେ ନିନ୍ଦା କରୁଛ କେନ୍ତା? ଇ ମୋର୍ ପିରତି ଗେ ନିନ୍ଦା କରୁଛ କେନ୍ତା ଲୋ? କାଣ୍ଟେରି ଶୁଣ ରାଧିକା ମା, ମନ ଦେଇ ଶୁଣ ରାଧିକା। ଏ ମୋର୍ ପିରତି ଗେ ନିନ୍ଦା କରୁଛ କେନ୍ତା? ଏ ମୋର୍ ପିରତି ଗେ ନିନ୍ଦା କରୁଛ କେନ୍ତା ଲୋ? କାଣ୍ଟେରି ଶୁଣ ରାଧିକା ମା, ମନ ଦେଇ ଶୁଣ ରାଧିକା। ମାମୁ, ଇ ଘର ସଂସାର କରବାର ଲାଗି କେନ୍ତା କେନ୍ତା ଲୋକ୍ କେନ୍ତା କେନ୍ତା କାମ କରୁଛନ୍, ଆର୍ ଇ ବହୁକେ ନାଇଁ ରୁଚଉଛେ। ଆମର ମନ ନାଇଁ। ମନ ନାଇଁ, ସଂସାରକେ ଦେଖ, ନିଜକେ ନାଇଁ ଦେଖ ନା ଗୋ। ଆଲୋ ବ୍ୟାସଦେବ ହଇଣ ଜ୍ଞାନୀ ଲୋ, ଭାଇ ବହୁ ରମ୍ବିଲେ ପୁଣି ମା, ଭାଇ ବହୁ ହରିଲେ ପୁଣି। ଇ ବ୍ୟାସଦେବ ହଇଣ ଜ୍ଞାନୀ ଲୋ, ଭାଇ ବହୁ ରମ୍ବିଲେ ପୁଣି ମା, ଭାଇ ବହୁ ହରିଲେ ପୁଣି। ପଣ୍ଡିତ ଚରାଚ ହଇଲେ ପ୍ରକଟ ହଇଲେ, ପ୍ରକଟ ହଇଲେ, ପ୍ରକଟ। ଆର୍ ମହାଭାରତର ଅଟେ ବାରତା ଲୋ, କାଣ୍ଟେରି ଶୁଣ ରାଧିକା ମା, ମନ ଦେଇ ଶୁଣ ରାଧିକା। ଏ ମୋର୍ ପିରତି ଗେ ନିନ୍ଦା କରୁଛ କେନ୍ତା? ଏ ମୋର୍ ପିରତି ଗେ ନିନ୍ଦା କରୁଛ। ଇ ବହୁର ମନ ଅଛେ ଗୋ। ମନ ଅଛେ। ମନ ନାଇଁ ଥିଲେ ହେନ୍ତା ହେବା, ଦାଁତ ଦେଖାବା। ଖାଲି ତମର ନିକେ ଦେଖୁଛେ, ମନ ନିକେ। ଆଗୋ, ମୋର୍ ଭଲିଆ ଘଏତା ପାଇଥିଲେ ଇ ବହୁଟିରେ ବେଲେ ବି ନାଇଁ ଚଲି ପାରତା। ମା ପରା ବାଦାମ ବୁଡୁ କଥଲି ଉଡୁକେ ପାଇଛେ ଆର୍ ଦାଁତ ଦେଖାଉଛେ ପରାକେ ପରା ଯାଇକିରି। ମାମୁ ଗା, ହେ ପଣ୍ଡିତ ଚା। ହେଲେ ମକରା, ବ୍ୟାସଦେବ ଏଡ଼େ ବଡ଼ ଜ୍ଞାନୀ, ତାଙ୍କର ଭାଇବାର ସାଙ୍ଗେ ରମଣ କଲା ଚଲଲା, ଆର୍ ଇ ବହୁ ପିଲା ଟିକେ ଗଲେ ନାଇଁ ଚଲୁଛେ କାଁ ଗୋ? ମାମୁ, ଡୁଙ୍ଗଲା ନ ତ ତଲ୍ କେନ୍ତା ହେବା ଯେ ମା ପର ଲୁଙ୍ଗି ଉଡୁଛି। କିଏ କିଏ ପାଞ୍ଚ ପାଞ୍ଚଟା ପତି କରିଛନ୍ କହିଦେ, ସେ ପଛ ଆଡୁ ହେଲେ ମନ ବୁଝିଲା ଯିବା। କହିବ ତ କହିବ ନା, ତଣ୍ଟି ଚିପି। ଦାଁତ ଦେଖୁଛି ବହୁ, ଦାଁତ ଦେଖୁଛି। ତୋର ଘଏତା ବୋଲି ତତେ ରଖିଛେ, ମୋର ଘଏତା ହେଲେ ଛରେ ନାଇଁ ରଖତା, ଜାଣିଛୁ? ମୁଇଁ କେତେବେଲେ ନାଇଁ ରଖତି। କିଏ କିଏ ପାଞ୍ଚ ପାଞ୍ଚଟା ପତି କରିଛନ୍ ଆର୍ ସଂସାର ଅଚିନ୍ତା ଅଛ ଜାନିଛ ତ, ଏ? ଆଲୋ ଗୋ ମାତା ଦ୍ରୌପଦୀ କୁନ୍ତୀ ଲୋ, ଜଣେ ଜଣେ ପାଞ୍ଚ ପତି ମା, ଜଣେ ଜଣେ ପାଞ୍ଚ ପତି। ଇ ଗୋ ମାତା ଦ୍ରୌପଦୀ କୁନ୍ତୀ ଲୋ, ଜଣେ ଜଣେ ପାଞ୍ଚ ପତି ମା, ଜଣେ ଜଣେ ପାଞ୍ଚ ପତି। ଆର୍ ସତୀରେ ଗଣନା ଭାରତର କଥା। ଏ ମୋର୍ ସତୀରେ ଗଣନା ଭାରତର କଥା। ଆର୍ ମନେ ଭାବୁଥିବୁ କୁନାରେ। ଶୁଣ ରାଧିକା ମା, ମନ ଦେଇ ଶୁଣ ରାଧିକା। ଏ ବହୁ ପିଲାକେ ବାଉରୁଛ। ଚାଲ ଦେଖବ, କସି କାକେର ମିତାନ ଦିଛେ, ନୁନ୍ ମିର୍ଚା କିଛି ନାଇଁ ଲାଗେ। କିଛି, କିଛି, କିଛି ଖାଇଲା ଦେଖ। ହେ, ଟୋଟି ନାଇଁ ଅଲଛେ କୁଚି କୁଚି ଖାଇଲା। ହେତେ ଲାଗି ତ ମୋର୍ ବାଡ଼ି ନେବୁ ଆର୍ କୁଚି ହେବୁ। କାଟି କାଟି ବଏଲି। ହଁ, ହଁ। ଆର୍ ଚାଲ ଦେଖବ, ପିଲା ଘର ଭଲିଆ ନାଇଁ ନ। ପିଲାର ଘରକେ ଚାଲ, କେତେ କେତେ ଧନ, କେତେ କେତେ ସମ୍ପତ୍ତି, କେତେ କେତେ ଜମି ବାଡ଼ି, କେତେ କେତେ ଗାଡ଼ି ମଟର ଅଛେ। ପିଲାର ଘରକେ ଗଲୁ ବେଲେ ହଗୁଥିବୁ ଖାଉଥିବୁ, ହଗୁଥିବୁ ଖାଉଥିବୁ। ଏ! ସେଟା ଅଛେ ବୋ, ଲାଟ୍ରିନ୍, ବାଥରୁମ୍, ସବୁ ସୁବିଧା ଅଛେ। ଘରୁ ଭଟାକେ ବାହାର କରେ ନି ଦିଏ। ଲାଟ୍ରିନ୍ ବାଥରୁମ୍ ସୁବିଧା ଅଛେ। ଲାଟ୍ରିନ୍ ବାଥରୁମ୍ ସବୁ ସୁବିଧା ଅଛେ, ଘରୁ ଭଟାକେ ନି ବାହାର କରେ ଦେ। ହଗି ଦେବୁ, ଖାଇ ଦେବୁ, ଖାଇ ଦେବୁ, ହଗି ଦେବୁ, ହଗି ଦେବୁ, ଖାଇ ଦେବୁ। ତୋରଟା ସବୁବେଲେ ଟର୍ କରସି, କେନ୍ତା ମୁଇଁ ଦେଖସି ଯେ। ଏ ମକର, ଚାଲ ଆର୍ କେଭେ କେଭେ ନାଇଁ ଯିବ ପଛେ, ଥରେ ମିତାନ ଚାଲ। ନାଇଁ ଯାଉ ଆମେ। ଆର୍ ତମେ ଯାଅ ଫିରି ଯାଅ, ସେ ବାବୁ ଘରକୁ ବୋଲବ କି ତମର ମାଇ ପୁରୀ ନାଇଁ ଆସି ପାରନ ଗୋ ବାବୁ। ହଁ। ଆର୍ ତମେ ନିଜେ ଯାଅ ବୋଲବ। ଏ ମା, ଆଜକା କି କାଲକା ଆଇବେ? ଆଜି ଆଇବେ। ଦେଖ ଭାଇ, ଇଟା ଶିର ଲକ୍ଷ୍ମୀ ଗୁଡ଼ା ଠେଲୁଛୁ, ଆଜି ନାଇଁ ହେଲେ କାଲ ପସ୍ତାବ, ଇ ଦୁତିର କଥା ମନେ ହେତାବ ନା ଗୋ ମା। ହେଲେ ଆଇଲେ ଦେଖବ ନ। ଆ ଦେଖ ତ, ହଁ। ପିଲାର ଘରକେ ଚାଲ, କେଭେ କେଭେ ନାଇଁ ଯିବ ପଛେ ନା ଗୋ। ନାଇଁ ଯାଉନ, ଆଇଲେ ଦେଖବ ନ ହେଲେ, ଦୁହି କାନକେ ଧର୍ମି ଆର୍ ପଚାମି ନ ପୁରା ମତେ ଯେ ହେନ୍ତା ବୋଲିଛ। ଏ, ନାଇଁ ପଚାବ, କଞ୍ଚା ରଖିଦେବ। ସେ କାମ କବାର କରି ପାରସନ୍ କି ନାଇଁ? କାମ କବାର? ହଁ। ମା ଗୋ, ପିଲା କେତେ ଡ୍ୟୁଟି ମାରଛେ ଗୋ, ତିନଟା ସିଫ୍ଟ ମାରଛେ। ଓଟି ମାରସି, ଓଟି। ଓଟି ମାଇଲେ କାଁ କରବ, 12 କି 13 ଲୋକ ହାରଲେ ନ ଜାଣିଛ କି ନାଇଁ, ଖୁଣ୍ଟାଟେ ଅଛେ, ସେ ଖୁଣ୍ଟାରେ କେଚଳା ମାର। ଇ ବହୁ, ଖୁଣ୍ଟା ଫଟେଇ କରବୁ। ହଁ। ଖୁଣ୍ଟା, କାଁ ଖୁଣ୍ଟା ସେଟା? ବଡ଼ା ଟାନ୍ କରସି ଗୋ ମାମୁ। କାଁ ଖୁଣ୍ଟା ଗୋ? କଦଲୀ ଖୁଣ୍ଟା। ଏ ହେ, ସେ ଖୁଣ୍ଟା ଟଡ଼େଇ କରବେ, ଆମ୍ବ ଗଛ ରୁଇବେ କାଁ ସେ ସରକାରୀଟା। ହେଲେ ଟେକିଥିଲେ କାଁ କରବୁ, ସେଲଡି ପଲା ଛତକା ହେଇ ପଡ଼ିତା। ତୋର ସର ପରେ ଯାଇକରି ମୁଇଁ ଉଠେଇ ଯାକୋ ଜାନିଛୁ, ଛାଲ ଚୁଲା ଛାଡ଼ି କରି। ଯେ ଯ, ଯ। ମାମୁ। ଫିରି ଯିବା ଯ। ଚାଲ ଯିମା ନାଇଁ ପଦକେ ବ୍ରହ୍ମାସୁରିଣୀ ନି ଆମେ ବୁଝାଲେ କେନେ ବୁଝବେ। ଆଲୋ ଦୁତିକା ବଇଲେ ଯାଉଛି ମୁଇଁ, ବରବର ସଜନୀ ମାନିଲ ନାଇଁ।